ଗୁଡ୍ ମର୍ଣ୍ଣିଂ ସମସ୍ତଙ୍କୁ, ମୋର ଶୁଭ ସକାଳ। ଆଜି ଆମେ ପଢ଼ିବା ଆଧାର ଓ ଘାତ, ହେଲା। ଆଜି ଆମେ କାଣା ପଢ଼ମା? ଆଧାର ଓ ଘାତ। କାହାକେ ଆଧାର କୁହାହେସି, କାହାକେ ଘାତ କୁହାହେସି, ହେଲା। 2 ଟୁ the power m ଲେଖା ହେଲା। ହେଲେ m ଟା କାଏଁଟେ, 2 ଟା କାଏଁଟେ? ଏଟା ଜାନବାର କଥା ଆମକେ ଫାଷ୍ଟ, ଏ କି ନି? ଏଟା ଜାନମା ହେଲେ ଆମେ କାଣା ଘାତ ରାଶି ନିର୍ଣ୍ଣୟ କରିପାରମା। ହେଲେ 2 ଟୁ the power m ଅଛି, ହେଲେ m ଟା ହେଇଯିବା ଆମର କାଣା? m ଟାକେ କୁହାହେସି ଘାତ, ହେଲା। ତାପରେ 2 ଟାକେ କୁହାହେସି ଆଧାର, ହେଲା। 2 ଟା ହେସି ଆଧାର, m ଟା ହେଲା ଘାତ, ହେଲା। ଏଟା ତ କ୍ଲିୟର ହେଇଯିବା। ଆଉ ଯଦି ସଂଖ୍ୟା ନେଇକରି କର୍ମା, 2 ଟୁ the power 4 ଯଦି ଲେଖ୍ଲା, ହେଲେ କାଣା? ଏଥି 2 ଟା କାଏଁଟା? 2 ଟା ହେବା ଆମର ଆଧାର, ହେଲା। 2 ଟା ହେଇଯିବା ଆମର ଆଧାର, ଆଉ 4 ଟା ହେଇଯିବା ଆମର ଘାତ, ହେଲା। 2 ଟୁ the power ଯଦି 4 ଯଦି ଲେଖ୍ଲା, is equal to means, ମାନେ ଏତାର ମାନେ ଏଇଟା କାଣା? 2 ଟା କାଣା ଆମର ଆଧାର, 4 ଟା ହେଲା ଆମର ଘାତ। ହେଲେ ଏଥିର୍ ଆଧାର ଆଉ ଘାତ ଜାଣିପାରଲ। ଦେଖ, ଏଥିରେ ଆମେ ବାହାର କର୍ମା ଏଛେନ୍ 2 ଟୁ the power 4 ମାନେ କାଣା? ଏତାର ମାନେ ହେସି 2 ଇଣ୍ଟୁ 2 ଇଣ୍ଟୁ 2 ଇଣ୍ଟୁ 2। 4 ମାନେ ଇଟା ଯେତେ ଗଣନା ସଂଖ୍ୟା ଥିବା ସେଟା ଇନ କାଉଣ୍ଟ କରି ଇଣ୍ଟୁ କରବାର ହେଲା। ହେଲେ 2 ଇଣ୍ଟୁ 2 ଇଣ୍ଟୁ 2 ଇଣ୍ଟୁ 2 ଇଣ୍ଟୁ ଯଦି କର୍ମା ହେଲେ କେତେ ହେବା? 2 ଦୁଗୁଣେ 4, 4 ଦୁଗୁଣେ 8, 8 ଦୁଗୁଣେ 16। ଏଟା ବାହାରଲା 16, ହେଲା। ଏଟା ଆମର ବାହାରଲା କାଣା? 16 ଯେନ୍ ହେଲା। ଦେଖ, ଏଟା ହେଲା କେତେ? ଆଧାର ଆଉ ଘାତ ଥି ଯଦି ଆମେ ବାହାର କର୍ମା, ହେଲେ 2 ଟୁ the power 4 କଲେ ସେଟା 16 ବାହାରୁଛେ, ହେଲା। ଏଥି ତମକେ ଜଣା ପଡ଼ି ଯାଇଥିବା କେନ୍ଟା ଆଧାର, କେନ୍ଟା ଘାତ। ମାନେ ଯେତେ ଘାତ ଥିବା ସେତେଟା ଆମକେ ସେ ଆଧାର ଇଣ୍ଟୁ କରିକେ ପଡ଼୍ସି, ହେଲା। ହେଲେ ଏଇଟା ଆମର ଘାତର ଏଇଟା ବାହାରସି। ହେଲେ 16ର ଘାତ ରାଶି ଯଦି ବାହାର କର୍ମା, 16ର କେତେ? 2ଟା ଯଦି ସାଧାରଣ 16ର ଯଦି ଆମେ ଯଦି ନେମା, ଏଇଟା କେତେ? 2ର 4 ଘାତ। ଯଦି ଏଇଟା ଆମେ ଫିର୍ ଘାତ ରାଶି ଥି ଯଦି ଏଇଟା ବାହାର କର୍ମା, ହେଲେ 16 ଲେଖ୍ମା, ହେଲା। 16 ଯେତେବେଲେ ଲେଖ୍ଲା, 16ର ଲସାଗୁ ନେମା, ସାଧାରଣ ଗୁଣନୀୟକ 2, 2 ନେଲେ 2 ଅଷ୍ଟା 16, ହେଲା, 2 ଚଉ 8, 2 ଦୁଗୁଣେ 4, ହେଲା, 2 ଏକେ 2। ଯଦି ଆମେ ଲସାଗୁ ଯଦି କାଉଣ୍ଟ କର୍ମା, ହେଲେ କେତେଟା ଲସାଗୁ କହିଲେ 2 କେତେଟା ଅଛି? ଇନ ଗଣତି କରିଦିଅ, 1, 2, 3, 4, ହେଲା, ଚାରଟା ବାହାରଲା। ବେଲେ ଇନ ଆମେ କାଣା 2 ଟୁ the power 4 ଲେଖିପାରମା, is equal to ଏଇଟା 16 ଲେଖିପାରମା, ହେଲା। ଇ ପ୍ରକାରର ଆମର କାଣା ଘାତ ରାଶି ନିର୍ଣ୍ଣୟ ଇ ପ୍ରକାର ହେବା, ହେଲା। ଆଉ ଗୋଟେ ଏଥିର୍ ଭଲ୍ ଫର୍ମୁଲାଟେ ହେଲା 2m into 2n is equal to ହେସି କେତେ? 2m plus n। ଏତାର ମାନେ କାଣା? ମାନେ ଯେତେବେଲେ ଏଇଟା ଇଣ୍ଟୁ ହେବା, ହେଲେ ସେତେବେଲେ ଘାତ ଯେନ୍ଟା ଅଛେ ସେଟା କାଁ ହେସି? ପ୍ଲସ୍ ହେଇଯିସି, ହେଲା। 2 କେ ନେଇଗଲେ ଆମେ କମନ୍, ଆଉ m plus n ହେସି। ଯଦି ଏଇଟା ସଂଖ୍ୟା ନେଇକରି ବାହାର କର୍ମା, ହେଲା, 2 3 into 2 to the power 2, ହେଲେ 2 କେ ନେମା କମନ୍, 3 ପ୍ଲସ୍ 2 ଏଇଟା ହେବା, ହେଲା, is equal to କେତେ ହେବା? 2 ଟୁ the power 5, ହେଲା। ଇ ପ୍ରକାର ହେବା ଏଥିର୍। ଯଦି ଏଇଟା ଆମେ ଘାତ ରାଶି ଯେତେବେଲେ ନିର୍ଣ୍ଣୟ କର୍ମା, ହେଲେ, ସରି, ଇନ, ସରି, ହଁ, ଠିକ୍ ଅଛି, ଠିକ୍ ଅଛି। ଏଇଟା 3 ପ୍ଲସ୍ 2 ଯେତେବେଲେ ହେଲା, 2 ଟୁ the power 5 ହେଲା, ହେଲା। ତାରପରେ ଆଉ ଗୋଟେ ଅଛି ଯେନ୍, ଯଦି ଡିଭାଇଡ୍ ହେବା, 2 to the power 3 divided 2 to the power 2 is equal to କେତେ? 2 ଯିବା କମନ୍, ହେଲେ 3 ମାଇନସ୍ 2। ଏଇଟା ହେଲା ଗୋଟେ ଫର୍ମୁଲା। ଯଦି ଡିଭାଇଡ୍ ଥିବା, ହେଲା, ଏଇଟା ଯେନ୍ ଲେଖ୍ଲି, କାଣା, ମାନେ ଏଇଟା ଯଦି ସଂଖ୍ୟା ଥି ଏଇଟା ତୁମକେ ବତା ହେଲା, ଆଉ ଇତାର ଫର୍ମୁଲା ହେଲା 2 ଟୁ the power m ଯଦି ଥିବା, ହେଲେ ଆଉ 2 ଟୁ the power n ଥିବା, ସେ ଜାଗା ଥି 2 to the power m minus n ହେସି, ହେଲା। ହେଲେ ଇନ କେତେ ହେଲା? 2 ଟୁ the power 3 ନୁ 2 ଗଲେ କେତେ? 2 ଟୁ the power 1, ମାନେ କି 1 ମାନେ କେତେଟା 2 ଅଛେ? ଗୋଟେ, ଏଇଟା ହେଲା 2। ଏତାର ଆନ୍ସର ବାହାରବା 2। ଆଉ ଇଥିର୍ ଆନ୍ସର୍ ବାହାରବା। ନାଇଁ, ନାଇଁ, ଇଟା ତ ସେଇ, ହଁ, ଇଥିର୍ ହେଲା formula. 2 to the power m, m into 2 to the power n ଯଦି ଥିଲେ 2m plus n ହେସି। ଆଉ ଯଦି 2 to the power m divided 2 to the power n ଥିସି, ହେଲେ ସେନ ମାଇନସ୍ ହେସି। ହେଲା, ଇଟା ହେଲା ଫର୍ମୁଲା, ବେସିକ୍ ଫର୍ମୁଲା ଇ ଜିନିଷଟା। ହେଲେ ଫର୍ମୁଲା ଯଦି ଆମେ ଜାନିଥିମା, ହେଲେ ଆମେ କାଣା ସଂଖ୍ୟାରେ ତାର୍ ଘାତ ରାଶି ଭଲ୍ କରି ନିର୍ଣ୍ଣୟ କରିପାରମା। ହେଲା, ଠିକ୍ ଅଛେ, ଆଶା କରୁଛେଁ ମୁଇଁ ସମସ୍ତେ ଭଲ୍ କରି ବୁଝି ପାରିଥିବ। ଇଟା ଆମର କାଣା ଓଡ଼ିଆ ଭାଷା ଥି ଓଡ଼ିଆ ଛୁଆଙ୍କର, ମାନେ କି ଓଡ଼ିଆ, ଯିଏ ଓଡ଼ିଆ ବୁଝି ପାରୁଛେ, ହେଲା, ତାକର୍ ଲାଗି ଇଟା କାଣା ଭଲ୍ କରି ବୁଝି ପାରିଥିବ। ଆଉ ଯଦି କିଛି ବି ଡାଉଟ୍ ଅଛି ହେଲେ ମତେ କମେଣ୍ଟ କରବ, ହେଲା। ଠିକ୍ ଅଛେ, thank you.